ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ତ ଆଜି ହେଲା ଭାଦ୍ରବ ମାସର ପ୍ରଥମ ରବିବାର, ଯେନ୍ଟା କି ଆମେ ଖୁଦୁରୁକୁଣୀ ବୋଲି ଜାନସୁଁ। ତ ବହୁତ ଜଣ ଜାନିଥିବେ, ଆଉ କେତେ ଜଣ ନା ଖୁଦୁରୁକୁଣୀ ବୋଲି ଜାନିନି। ତ ଆଜି ଆମର ଖୁଦୁରୁକୁଣୀ, ଯେନ୍ଟା କି ମଙ୍ଗଳା ମାଙ୍କର ପୂଜା ହେସି। ତ ମୁଇଁ ସେଥିଲାଗି ନା ସକାଲୁ ଉଠିକରି ବହୁତ ସାରା ଫୁଲ୍ ତୁଲବାର୍ ଲାଗି ଯାଇଥିଲି। ଯେତ୍କି ଆଖେ ପାଖେ ଗଛ ଥିଲା, ସବୁନେ ଟିକେ ଟିକେ ତୁଲିଛେଁ। ତ ଏଠାନେ ମୁଇଁ ଟଗର ଫୁଲ୍ ତୁଲିଛେଁ। ଦେଖୁନ୍, ଟଗର ଫୁଲ୍, କେନ୍ତେଟା ଚମ୍ପା ଫୁଲ୍ ତୁଲିଛେଁ, ଫେର୍ କେନ୍ତା ଗୁଫା ମନ୍ଦାର ଫୁଲ୍, ଆଉ ଏଇଟା ସେ ବଡ଼୍ ବାଲା ଚମ୍ପା ଫୁଲ୍। ଏଟା କାଁ ଫୁଲ୍ ବୋଲସନ୍ ଯେ, ତରା କାଁ ଫୁଲ୍ ଯେ ବୋଲସନ୍ ଯେ, ହେଇ ଫୁଲ୍ଟା। ଆଉ ଏଇଟା କେତେ, ଏଟା ଟଗର ଗଛର ପତର୍, ଯେନ୍ଟା କି ସେ ମାଲାନେ ଦେଲେ ନା ସୁନ୍ଦର ଦିଶସି ବୋଲି। ଦେଖୁନ୍, ମୁଇଁ କେତେଟା ପୁରା ଫୁଲ୍ ତୁଲିଛେଁ। ତ ଏବେ ଏଖେନ୍ ମାଲା ଗୁନ୍ଥି ବସବି। ଏଇଟା ଆସିକିରି ସୁଜି ସୂତା ବି ଆନିକିରି ଆସଲିନ। ତ ଏଇନେ ମାଲା ଗୁନ୍ଥି ଦେବି। ଆଉ ମାଲା ଗୁନ୍ଥି ସାରଲେ ଫେର୍ ମତେ ସକାଲୁ ଏଟା ଟାଇମ୍ କେତେ, ଟାଇମ୍ ହେଇଛେ 6 ବଜିଛେ। ମୁଇଁ 5 ବଜେନୁ ଉଠିକିରି ଫୁଲ୍ ତୁଲବାର୍ ଲାଗି ଯାଇଥିଲି, ଟାଇମ୍ 6 ବଜିଗଲାନ। ଏବେ ମାଲା ଗୁନ୍ଥିକିରି ମତେ 7 ବଜକେ ଆମେ ସେ ବାଲୁକା ପୂଜା କରିକି ଯିବାର ଅଛେ। ତ ମୁଇଁ ଏଟା ଗାଧବାର୍ ଆଗରୁ ସବୁ ଫୁଲ୍ ମାନକେ ମାଲା ଗୁନ୍ଥି ଦଉଛେଁ ଜଲ୍ଦି ଜଲ୍ଦି କରି। ତ ମୁଇଁ ଗାଧବାର୍ ଆଗରୁ ହିଁ ପୁରା ମାଲା ଗୁନ୍ଥି ଦେଲି ପୁରା, ହେଲେ ବି ବଡ଼୍ ଟିକେ ମାଲା ଗୁନ୍ଥା ହେସି। ମୁଇଁ ସବୁ ଥର ନା ବଡ଼୍ ମାଲା ଗୁନ୍ଥି, ଯେତ୍କି ବି ମାଲା ପିନ୍ଧାସନ୍ ସବକର୍ନୁ ବଡ଼୍ ହେସି ମୂର୍ତ୍ତିର, ଏନ୍ତା ଗୁନ୍ଥସି। ବଡ଼୍ ଗୁଟେ ମାଲା ଗୁନ୍ଥି, ଲେକିନ୍ ବଡ଼୍ଟେ। ତ ଏନେକା ବେଶୀ ତ ଟଗର ଫୁଲ୍ ଏଥର ହେଇଛେ, ତ ବେଶୀ ଟଗର ଫୁଲ୍ ଦେବି ଆଉ କମ୍ ଟଗରର ପତରଟା ଦେବି। ଏଟା ଦେଖ, ମଝା ମଝି ପହଞ୍ଚି ଗଲାନ ମୋର୍। ମଝିନେକା ମୁଇଁ ଦୁଇଟା ସେ ଗୁଫା ମନ୍ଦାର ଆଉ ଫେର୍ ସେ ଚମ୍ପା ଫୁଲ୍ ଦେଇକିରି ମଝିନେ ରଖୁଛେଁ। ତାପରେ ଫେର୍ ଘାଏ ଏନ୍ତା ଟଗର ଫୁଲ୍ ଦେଇକିରି ଗୁଟା ମଝି ତକ୍ ଆସିଛେ, ଫେର୍ ମଝିନୁ ଫେର୍ ରାଉଣ୍ଡ ରାଉଣ୍ଡ କରିକିରି ଫେର୍ ଆଉ ଗୁଟେ ରାଉଣ୍ଡ ତକ୍ ନେବି। ଦେଖ, ମାଲାଟା ଲାଷ୍ଟକେ କେତେ ବଡ଼ ହେବା ଦେଖମା। ଆଉ ଏଇଟା ତ ମାଲା ବନେଇ ସାରଲା ପରେ ହିଁ ମୁଇଁ ଗାଧିକେ ଯିବି। ମୁଡ୍ ଧୋଇକିରି ଫେର୍ ଗାଧବାର୍ ଅଛେ। ତାରପରେ ଗାଧି ସାରଲା ପରେ ଫେର୍ ବାଲୁକା ପୂଜା କରିକେ ଯିବାର ଅଛେ ବନ୍ଧକେ। ତ ଆପଣମାନଙ୍କର ବି ଏନେ କେ କେ ଖୁଦୁରୁକୁଣୀ ପୂଜା କରସନ୍ କେଁ କହେବେ। ତ ଏଇଟା ଆମେ ବନ୍ଧକେ ଯାଇଛୁ, ବନ୍ଧରେ ସେ ବାଲୁକା ପୂଜା କରୁଛୁ। ତ ଏଟା ବାଲି ଦେଇକରି ସେ ଅପା ମାନଙ୍କ କାଠି ଖୁଚି କରି ଆମେ ଏଟା ପୂଜା କରୁଛୁ। ତ ପୂଜା କରବା ଭିଡିଓଟା ଦେଖୁନ୍। ଏତେ ଛୋଟ ନୁଟା ଆଣିଛ କି? ତ ଏବେ ଏଇଟା ଆମେ ପୂଜା କରି ସାରଲୁ, ଭୋଗ ଲଗା ବି ସରିଗଲା। ତ ଏଠାନେ ଏଖେନ୍ ଯେନ୍ ପାଣି ଦେସନ୍ ନିକେ, ତ ସଭେ ଥରେ ଆସିକିରି ପାନି ଦେବେ, ବନ୍ଦାବେ ସେନା। ଦେଖୁନ୍ ନା, ପାନି ଦିଆହଉଛେ। ମୁଇଁ ତ ପୂଜା କରି ସାରଲିନ। ତ ଏଇଟା ଆଉ ଜଣେ ଜଣେ ଆମର ପଡ଼ାର ଯେତ୍କି ଝିଅମାନେ ସମସ୍ତେ ଯାଇକିରି ଏଇଟା ବନ୍ଦଉଥିଲେ। ଥାଉ, ପାନି ମାରୁ। ରଞ୍ଜରେ ଚହଲ ପଡ଼ିଲା, କୁହେଳ ବୋଇତ ଲାଗିଲା। ଆନନ୍ଦ ରାଜ୍ୟ ଲୋକ ଶୁଣି, ଏଥି ଉତ୍ତାରୁ ଶୁଣ ପୁଣି। ପୁଣି ହେ ସାଧବର ପୁଅ, ଘରକୁ କର ପଠିଆଅ। ବେଗ ହୋଇଣ ତୁମେ ଯାଅ, ବୋହୂମାନଙ୍କ ଆଗେ କହ। ସଙ୍ଗତେ ଘେନି ତପୋଇ, ଆସନ୍ତୁ ବୋଇତ ବନ୍ଦାଇ। ତାକ୍ଷଣେ ଲୋକେ ଧାଇଁ ଗଲେ, ଶପଥ ବୋହୂ। ବାଳିକାମାନେ ମଙ୍ଗଳା ମାତାଙ୍କୁ ସୁମରି ମନେ, ଖେଳି ବୁଲି ଆଉ ଚମ୍ପା ଚଉରୀ, ସୁଲୋଚନା ସହ ସକଳ ମିଳି, ଡାକିଡାକ ହୋଇ ସରଗେ ଗଲେ, ଆନନ୍ଦ ମନରେ ଫୁଲ ତୋଳିଲେ। ସ୍ନାନ ନିମନ୍ତେ ନଦୀକୁ ଯାଇ, ସ୍ନାନ ସାରି ମନେ ମଙ୍ଗଳା ଧାଇ, ପଦା ବସେ ନଦୀ କୂଳରେ ବସି।